ପୁରା ଭାଗେ ପୁରା ଯାଉଛେ, ଇନେ ଏତେ ନାଇଁ, ଜଷ୍ଟ ସ୍ପିଡ୍ ଯାଉଛେ। ଦେଖ, ଇନୁ ଗଲା ଗୋଟେ ଡୁଲି ପୁରା ରୁଥି ନେଇଛେ, ସିଆଡ଼େ ଆର୍ ଦେଖ ଉଡ଼େଇ ନେଇଯାଇଛେ। ଦେଖୋ ନା ଗାଇସ୍, ଦେଖୋ ନା, ଦେଖୋ ନା। ୱାଓ ଗାଇସ୍, କେତେ ସ୍ପିଡ୍ ଦେଖ ଧଉଛେ। ଆଉ ଦେଖ, ଖୁଟା ତଲେ ମାଟ୍ ଅଛେ ତାଲେ। ଗାଇସ୍, କେଡ଼େ କାଠଟେ ଆସୁଛେ ଦେଖ, ଆଉ ଉପରକେ ଦେଖ କେନ୍ତା କାଠ ଛିନୁଛେ ନା ଦେଖ ଏଟା। ଗଛ ପୁରା ରେଡି। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ତୁମେମାନେ ଜାନଛ, ଇନି ଆଡ଼େ ଯେନ୍ତା କଣ୍ଟିନ୍ୟୁ କେତେ ଦିନ ହେଲା, 3-4 ଦିନ ଖାଲି ବର୍ଷା ନ ହଉଛେ। ଏବେ ଯେନ୍ତା କି ମୁଇଁ ବାହାରିଥିଲି ମାନେ ନଦୀକେ ଦୋଁରା ନେଇ ଦେବାର୍ ଲାଗି, ଆଉ ବର୍ଷା ଲାଗି ଫିର୍ ଆନିଆ ନୁକି ଦେନି, ଯେନ୍ତା କି ଆମର ଖେତରେ ଅଛେ। ଦୋଁରା ନେବାର୍ ଲାଗି ବାହାରିଥିଲି, କାଁ ହେଲା ଯେ ବୋଲେ ନଲ୍ ଯେନ୍ ଛାଡ଼ି ଦେଇଥିନୁ, ସେଟା ପୁରା ଉହ୍ଲେଇ ନେବାକେ ହେଲାନ। ତ କାଁ ହେଲା ବୋଲେ ଟୁଡ଼ା ପୁରା ଫୁଲ୍ ଟୁଡ଼ା ହେଲାନ। ମୁଇଁ ତମକୁ ଦେଖାମି, ଏବେ ଯିମି ଜଷ୍ଟ ବର୍ଷା ଟିକେ କମଲେ। ଏବେ ସେ ନୁକି ପଡ଼ିଛେ, କାଁ ହେଲା ବୋଲେ ବର୍ଷା ପୁରା ଜୋରଦାର ହଉଛେ। ସେ ଦୋଁରା ଯେନ୍ଟା କି ନେଇ ବୋଲେ ଭାବୁଥିଲି ପ୍ୟାକ୍ କରିମି ବୋଲେ, ଲେକିନ୍ ବର୍ଷାଟା ହଉଛେ ଯେ ମୁଇଁ ଯାଇ ନାଇଁ ପାରବା। ଦେଖ, ଏବେ ବି ବର୍ଷୁଛେ ତାହେଲେ, ଦେଖ, ଥିପ୍ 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 ଥିପ୍। ଆଡ଼ବେଷ୍ଟର ଠାନ ଦେଖ, ଦେଖ। ନା ବର୍ଷୁଛେ ଦେଖ। ମାନେ ବର୍ଷା ହଉଛେ ତାହେଲେ। इधर सोया है कुकुर, डॉगी हमारा। ଆଇନେ ରଖିଛୁ, ଆଉ ମୁଇଁ ଛତା ଉହ୍ଲେଇଛେ। ଛତାଟା ଧରିଛେ, ଲେକିନ୍ ବାଇକ୍ରେ ଯାଇ ନି ହୁଏ, ତ ସେଥିର୍ଲାଗି ଇନେ ଅଟକି ପକେଇଛୁ। ଟିକେ ଜଷ୍ଟ କମଲେ ପଲେଇ ଯିମୁ। ଦୋଁରାଟା ମୁଇଁ ନେଇ ଯେ ମୋର୍ ଦା ନେଇ ଆଲା ପଲେଇ ଗଲା ଦେଖ। କାଁ କରମି, ଲେଟ୍ જ્યાદା ହେଇଗଲା, ତ ନେଇକରି ପଲେଇ ଗଲା ସିଧା ଦୋଁରା। ଗାଇସ୍, ବର୍ଷା ଜିନିଷ ହଉଛେ ନି, ଇଟା ଦେଖ, ଯେନ୍ତା କି ବିନା ବର୍ଷାରେ ନୁକବାର୍ ଲାଗି, ଇନେ ଯେନ୍ତା କି ଇନେ ଶୁଇଛେ ବଲ, ଯେନ୍ତା କି ଆଡ଼ବେଷ୍ଟର ତଲେ ମାନେ ପାଏନ୍ ନି ପାଏ। ଆର୍ ଗାଇସ୍, ସେଥିର୍ଲାଗି ଚିରେ ବି ଆସୁଛନ୍ ନା, ଦେଖ, ଇନେ ପାଏନ୍ ନି ପାଏ, ମାନେ ସେନେ ତ କାଥିରେ ଦେଖ ଚିରେ। ଦେଖ, କେନ୍ତା ଅଛେ, ଦେଖ, ଦେଖ। ଇନେ ବି ଅଛେ, ଆଉ ସେଟା ବି ପଟେ, ଆଉ ସେଟା ପଟେ, ଆର୍ ଇଟା ପଟେ। ଯେନ୍ତା କି ଦୁଇ ପଟ ଅଛେ ବର୍ଷା ଲାଗି। ଏନେ ଜଗିଛେ, ଆମେ ଅଛେ, ଲେକିନ୍ ନି ଭାଗବାର୍, ନି ଡରାବାର୍, ନି ଗଣୁ। ଖେଦବାଟା ନି ଖେଦୁ ହେଲୋ ହେନେ ରହିବ ବୋଲେ ତ କାଁ ହେଲା ଯେ ଖେଦମା, ମାନେ ବର୍ଷା ହଉଛେ, ନୁକବାର୍ ଲାଗି ଖାସ୍ କରି ଆସିଛେ, ତ ସେ ଲୋକ୍ ଥୋଡ଼ି ନା ଗହଳି ମାନେ। ଦେଖିନି ବର୍ଷାଟା ଯେନ୍ତା କି ଛାଡ଼ି ଗଲା। ତ ଗାଇସ୍, ବର୍ଷା ଛାଡ଼ଲା ତ କାଁ କର୍ମା, ଏବେ ସିଧା ଯିବାର ଅଛି ନଦୀ ଆଡ଼େ। ତ ଦେଖିଦେବା କେନା ବୁଲି କିନ୍ଦ୍ରି କେନା ଆମା ମାନେ କେନ୍ କେନ୍ ଜାଗା, ଆଉ ଯେହେତୁ 3-4 ଦିନ ହେଲା ବର୍ଷା ହଉଛେ ନା, ତ ପାଏନ୍ ମାନେ କେନ୍ ଜାଗାରେ କେନ୍ତା ହେଇଛେ ତ ଦେଖିଲେ ଯେ ଟିକେ ନା ନଜାରାଟା ତ ବହୁତ ଦିନ ପରେ ନା, ତ ଯେନ୍ତା କି ବର୍ଷେ ବଲ ନା, ହେନ୍ତା ଅଧିକ ନି ହେଲେ ବର୍ଷେ ନି ହେଲେ ବି 10 ମାସେ ବଲ। ତ ହେଥିରେ ନିହାତି ତ ଯେନ୍ତା କି ବୁଲବାକେ ପଡ଼ବା, ତ ନଜାରାଟା ସିନା କିଛି ଅଲଗା ଅଲଗା। ତ ଆମର୍ ଖେତ୍ ମାନକେ ବି ଏବେ ଜ୍ୟାଦାତର ପାଏନ୍ ହେଇଛେ, ଆଉ ଘାସର କଥା ତ କହିଲେ ନି ସରେ ଯେ ଡେଙ୍ଗ ଯେ। ଇଟା ଦେଖ ଆମର୍ ଡୁଲି କେତେ କେତେ ପାଏନ୍ ହେଇଛେ ହାଡ଼େ ବି, ଆଉ ସିଆଡ଼େ ତ ଟୁଡ଼ା ହେଇଛେ। ବୁଲବାଟା ବୁଲମା, ସବୁ ଜାଗା ବୁଲମା, ବଢ଼ିଆ ବଢ଼ିଆ ଜାଗା ବୁଲମା। ମୁଇଁ ତମକୁ ଦେଖାମି, ଖାଲି ଭ୍ଲଗ୍ ଏଣ୍ଡ ବନି ରହିଥ। ତ ଆଜ୍ କେନ୍ କେନ୍ ଜାଗାରେ କେତେ ପାଏନ୍ ଅଛେ, ପହଲା ଚାଲ ଆଟାକ୍ କର୍ମା, ମାନେ ନଦୀକେ ଆଟାକ୍ କର୍ମା, ମାନେ ନଦୀକେ ଯାଉଁ ଆଉ ଦେଖମା, ମାନେ ସେନେ କେତେ ପାଏନ୍ ହେଇଛେ, ମାନେ ଏତେ ବର୍ଷା ଯେନ୍ ଜୋରଦାର ହେଇଛେ ଯେ। ତ ପହଲା ନଦୀକେ ଯାଉଁ, ଫୁଲ୍ ଟୁଡ଼ା ହେଇଥିବା ଭଳିଆ ଲାଗୁଛେ, କାଏଁ ବୋଲେ କହିନି ନା ଦଁରା ନେଇକି ଥିଲେ ଘିଚିବାର୍ ଲାଗି। ସୋ ଗାଇସ୍, ମୁଇଁ ଯେନ୍ ଜାଗାକେ ଯିମୁ ଯେ ସେ ଜାଗାକେ ବର୍ତ୍ତମାନ ମୁଇଁ ନି ଅମରି ବାର୍ ତାଲେ ଓ ରାସ୍ତାରେ ତ ମାନେ ପାଏନ୍ ଦେଖିକିନା ମୁଇଁ ନେ ଶକ୍ ହେଇଗଲି ନା, ମାନେ ନଦୀରେ କେନ୍ତା ନି ପାଏନ୍ ଥିବା, ମାନେ ମୁଇଁ ନି ଯାଇକିନା ଅଧା ବାଟରେ ଯେନ୍ ପ୍ରକାର ପାଏନ୍ ଦେଖିନି ଯେ ନିକେ, ନଦୀକେ ଗଲେ ତ କହନି ନା ମାହୋଲଟା କିଛି ଅଲଗା ପ୍ରକାର ରହେବା ବୋଲେ ଲାଗୁଛେ। କାଏଁ ହେଲା ଯେ ଗଲେ ଇନେ ଦେଖିକିନା ମୁଇଁ ତମକୁ ଦେଖଉଛେ ଜାଗା ନଜାରା। ଦେଖ ଗାଇସ୍, ପୁଲିଆର ପୁରା ଭାଗେ ପୁରା ଯାଉଛେ, ଇନେ ଏତେ ନାଇଁ, ଜଷ୍ଟ ସ୍ପିଡ୍ ଯାଉଛେ। ଦେଖ, ଇନୁ ଗଲା ଗୋଟେ ଡୁଲି ପୁରା ରୁଥି ନେଇଛେ, ସିଆଡ଼େ ଆର୍ ଦେଖ ଉଡ଼େଇ ନେଇଯାଇଛେ। ତ ଇ ପାଲ ଦେଖମା ଚାଲ, ଇଆଡ଼େ ଟାଡ଼ି ହଉଛେ, ଇ ସାଇଡ୍ ଦେଖ ତମକୁ କେନ୍ତା ଖତରା ହେଇଛେ ଯେ। ପୁରାପୁରି ପୁଲିଆର ମାନେ ଯେନ୍ ବ୍ରିଜର ପୁରା ଭାଗେ ପୁରା ଫୁଲ୍ ହେଇଯାଇଛେ, ଦେଖ। ପୁରା ଉତରିକିନା ଦେଖେଇ ନି ହୁଏ, ଇନେ ପୁରା ବହୁତ୍ ଟେ ପାଏନ୍ ଥିବା, ଜଷ୍ଟ ଟିକେ ଟିକେ ନ ଦିଶୁଛେ, ପୁରା ଟିପ୍ ଟିପ୍ କରୁଛେ। ଦେଖ, ଇନେ ପୁରା, ଆର୍ ଦେଖ, ଇଆ ଯାଇକରି ମାନେ, ଆର୍ ଦେଖ ହେଟା, ପୁରା ବରାବର, ଇ ଡୁଲି ଉପରେ ଡୁଲି, ପୁରା ବରାବର ହେଇଛେ। ସେ ପୁଲିଆର ଦେଖିଲେ ସୋର୍ ମିଲବା, ପୁରା ପୁଲିଆ ଫୁଲ୍ ଦେଖ, ପୁରା ଚାପିକିନା ଯାଉଛେ ପାଏନ୍। ଆର୍ ଦେଖ, ଇନେ ପୁରା ଭାଗେ, ପୁରା ପୁଲିଆ ଭାଗେ ପାଏନ୍ ପଲେଇ ଯାଉଛେ। କେତେ ସ୍ପିଡ୍ ପାଏନ୍। ରାସ୍ତାଟା ଏଟା ନ୍ୟୁ ରାସ୍ତା ଏ, ତ ଇନେ ଯେନ୍ତା ପଡ଼ିଛେ ବୋଲିକିନା ଗେଠି ମାଲ, ଯେନ୍ତା କି ମାନେ ଗେଠିଟା ପଡ଼ିଛେ ବୋଲିକିନା ଯିଏ ଅଛେ, ନାହେଲେ ଯିବି ନି। ଯେନ୍ତା କି ମସ୍ତ ନଜାରା ମେନ୍ଟା ଯେନ୍ତା କି ଅଛେ ନଦୀ ଯେ, ତ ସେନକେ ଅମରିଲେ ଦେଖମା, ମାନେ କେନ୍ତା ନଦୀଟା କେନ୍ତା ଅଛେ, ଖଡ଼ଖଡ଼ା ହେଲା ନଦୀ। ଏଟାକେ ଯେନ୍ତା କି ଇନେ ରଖିଦେନୁ, ଆଉ ଏତେ ଦିନ ଗେଠି ପଡ଼ିଛେ, ଇନେ ଆଡ଼େ ଆଗକେ ନି ଯା, ତ ଏଟା ଅମରି କେନୁ ମନ୍ଦିର କେ ଚାଲ ପହଲା ଯିମା ବ୍ରିଜ୍, ମାନେ ଏଟା ରାସ୍ତା ଆଗକେ ନି ଯା, କାଁ ଯେ ବୋଲେ ପୁରା ମାତି ଯିବା, ଧୁଇଲା ବେଲକେ ପ୍ରୋବ୍ଲେମ୍, କାଁ ବୋଲେ ଲଟକା ମାରନା ପୁରା ରେସ୍ ଲଟକିବା, କାଦୋ ତ ହେଇଛେ, ଏନ୍ତା ଯିବା କେନ୍ତା ଗାଡ଼ି ପହଲା କହ। ଗାଡ଼ି ନେଲେ ଦେଖା ପୁରା ସ୍ଲିପ୍ ହେବା, ତ ଗାଡ଼ି ଏଖା ଟୋଟାଲ୍ ନି ଯାଏ, ତ ନିଏ ଖାନୁ ଗାଡ଼ି ଚାଲତେ ଯିବାଟା ବେଟର୍ ହେ। କେତେ ଦୂର ଏଟା ପାର୍କଟା, ତ ନଜାରାଟା କେନ୍ତା ଥିବା ମୁଇଁ ଖାଲି ହେଟା ଦେଖୁଛେ ନ। ମାନେ ଶୁଖିଗଲା ନଦୀ ଯେନ୍ତା ପାଏନ୍ ଭାବ, ଖରା ମାସେ କେନ୍ତା ଶୁଖି ଯାଏସି, ଖଡ଼ଖଡ଼ା ହେଇ, ମୁଇଁ ତମକୁ ଦେଖେଇବି ତିନି ଭ୍ଲଗ୍ ମାନକେ ଯାଅ, ଦେଖେଇବି ନିଅ, ଯଦି ବି ନି ଦେଖବାର ବଲେ ବଲ ତ। କହି ବୋଲେ ମେନ୍ଟା ଆମେ ବୁଲବାର୍ ଲାଗି ଖାସ୍ କରି ଆସିଛୁଁ, ବୁଲମା ଯେହେତୁ ଏବେ ଭୋକ୍ ବି ଲାଗ୍ବା, ବର୍ଷା ବି ଲାଗ୍ବା, ବର୍ଷା ଲାଗି ତ ଛତା ଧରିଛୁଁ, ଆଉ ଯିବାର୍ ଲାଗି ବାଇକ୍ ଅଛେ, ଲେକିନ୍ ଭୋକ୍ ଲାଗ୍ବା ଟିକେ ଅଛେ, ଖାଇକିନା ତ ଆସିଛୁଁ, ବଟ୍ ଟିକେ ଅଛେ ଭୋକ୍ ଲାଗଲେ ଖାଇଦେମୁ, ସେଟା ବି ଖାଇବା ପିନା ଧରିକିନା ଆସିଛୁଁ। ଛତା ଏଇଟା ଅଛି, ଏଇନା ଦେଖ କୁରକୁରି ଆଉ ଇଆଡ଼େ ଥଣ୍ଡା, ମାନେ ଷ୍ଟିଙ୍ଗ ବନା ହେଇଛେ, ତ ଏଇଟା ଯିବା ଲାଲ୍ ଲାଲ୍ଟା ବିୟର। ଇଟା ଏତେ ବୋଲେ ପିମା ଥଣ୍ଡା ହେଇଯିବା। ତ ଏଟାକେ ଧରିକିନା ଚାଲ ଯିମା ସିଧା ବ୍ରିଜ୍, ଆଉ ବ୍ରିଜ୍ ରେ ଏଟାକେ ପିଇ ପିଇ ଏନ୍ଜୟ କର୍ମା। ୱାଓ ଗାଇସ୍, ନଜାରାଟା ଦେଖିନା ମତେ ପୁରା କେନ୍ତା କେନ୍ତା ଲାଗଗଲାନ, ପୁରା ଆସିଗନି ଫାଇନାଲି ସେ ଜାଗା ଯେନ୍ଟା କି ବ୍ରିଜ୍। ଦେଖୋ ନା ଗାଇସ୍, ଦେଖୋ ନା, ଦେଖୋ ନା, ପୁରା ଫୁଲ୍ ଗାଇସ୍, ବ୍ରିଜ୍ ର ପୁରା ଭାଗେ, ମାନେ ନଦୀ ଭାଗେ ହଉଛେ, ବ୍ରିଜ୍ ର ଭାଗେ ଆସା, ବ୍ରିଜ୍ ତ, ହଁ ଦେଖ, ଏଟା ନଦୀ ଖଣ୍ଡେ ରହେଲା, ବ୍ରିଜ୍ କାହିଁ କାହିଁ ଡେଙ୍ଗ ରହେଲା ନା ଉପରେ। ତ ଇନି ଦେଖମା, ଦେଖ, ୱାଓ ଗାଇସ୍, ତ ଚାଲ ବ୍ରିଜ୍ ଉପରୁ ପୁରା ନଜାରା ଦେଖମା, ନ୍ୟୁ ବ୍ରିଜ୍ ଆଉ ପହଲା ଫାର୍ଷ୍ଟ ଟାଇମ୍ ଯେନ୍ଟା କି ଇନୁ ଦେଖା ହଉଛେ। ତ ଗାଇସ୍, ଭାଇଟା ସେନେ ଅଛେ, ତାହେଲେ ମୁଇଁ ପୁରା ବ୍ରିଜ୍ ର ମଝା କେ ତ ନି, ଲେକିନ୍ ମଝା ଅଛେ, ତାହେଲେ ଆଉ ଯେନ୍ଟା କି ଚାଲୁଛନ୍ ହେଟା ମଝି ହେ, ଆଉ ବ୍ରିଜ୍ ର ଉପରେ ବି ଏବେ ପାଏନ୍ ଅଛେ, ତାହେଲେ ମାନେ କାମଟା ନି ସରବାର୍ ତାହେଲେ, ଆର୍ ତଲକେ ଦେଖମା ବୋଲେ ଦେଖ। ୱାଓ ଗାଇସ୍, କେତେ ସ୍ପିଡ୍ ଦେଖ ଧଉଛେ। ଆଉ ଦେଖ, ଖୁଟା ତଲେ ମାଟ୍ ଅଛେ ତାଲେ। ଇଆଡ଼େ କେନ୍ତା କୁଟୁଛେ ଦେଖ, ପୁରା ଦହଲେଇ ଦଉଛେ। ଓ ନୋ। କେନ୍ତା ପାଏନ୍ ଦେଖ, ମାନେ ଏଟା ମାଏଟ୍ ଅଛେ ନା, ଚିପି ହେଇକିନା ପୁରା ଟାଇଟ୍ ହେଇକିନା ପୁରା ଗିଡ଼ଗିଡ଼େଇ କିନା ନଉଛେ। ତ ଏଇନେ ଗଲେ ରହିପାରବ, ଲେକିନ୍ ମତ୍ ସାଙ୍ଗେ ଖେଲବାରଟା ପୁରା ସମାନ ହେ, ପୁରା ମରଲା ସାଙ୍ଗେ ସମାନ। ମାନେ ହେଙ୍କେ ଗଲେ ଆସବାରଟା କେନ୍ତା ଯିବ, କେତେ ସ୍ପିଡ୍ ପାଏନ୍ ଯାଉଛେ, ପୁରା ଫୁଲ୍ ନଦୀ। ୱାଓ ଗାଇସ୍, ଏନ୍ତା ସିନ୍ କେତେ ଦିନେ ଯେ ଦେଖବାକେ ମିଲସି। ଜିନ୍ଦଗିଟା ମିଲିଛେ, ତାପରେ କିଏ ଜାନେ। ଦିନ ଥିଲା ଯେ ହେ ଗଛେ ଯାଇକିନା ଗଛ ଠାନୁ କିନା ଗାଧୁଥିନୁ, ମାନେ ହିଆଡ଼େ ସେ ରାସ୍ତା ହେ, ତ ବ୍ରିଜ୍ ତଲି ଯେନେ ଯେ ହଉଥିଲା। ତ ଏବେ ଦେଖ କେନ୍ତା ହେଇଛେ ସିନ୍, ପୁରାପୁରି ଗଲା। ବେଶୀ ଦିନ ନି, ଏନ୍ତା 5-10 ଦିନ ଧରି ନିଅ, 5-10 ଦିନ ପୁରା ହେଇଯିବା। ଆଉ ହେନା ଯେନ୍ତା ଗାଧୁଥିନୁ ହେ ବାଟୁ ଯାଇକିନା, ରୋଡ କ୍ରସ୍ କରିଥିନୁ ହେ ବାଟୁ କିନା। ଆଉ ଏବେ ଦେଖ କେନ୍ତା ହେଲା, ମାନେ ଡିଫରେନ୍ସ ଟିକେ ଟିକେ 3-4 ଦିନ ଖାଲି ବର୍ଷି ଦେଲା ଯେ ଗଲା, ଗୁଟେ ବାରେ ଟୁଡା। କାଠଟେ ଆସୁଛେ ଦେଖ, ଆଉ ଉପରକେ ଦେଖ କେନ୍ତା କାଠ ଛିନୁଛେ ନା ଦେଖ, ଏଟା ମାନେ ଲୋକ ଖାଲି ଲୋକ। କାଠ କେନ୍ ଗଲା, ପଲେଇ ଗଲା। ଆର୍ ଏଡ଼େ ବଡ଼କା କାଠ, ଇ ଫାଲକେ ଯାଇ ଫାଲକେ। ଦେଖ, ଏଡ଼େ ବଡ଼ ବଡ଼କେ କାଠ, ଖାଲି କାଠ ନୁଆ ଦେଖ, ଖାଲି କାଠ କିଛି ନି, ସେ ପାନି ଟାଙ୍କି ଦେଖ କେଡ଼େ ହେଇଯାଇଛେ, ପୁରା ବୁଡ଼େଇ ଦେଲା। ଖାଲି କାଠ ନୁଆ, ହେନା ଏଟା ରହିକି ନହେଲେ ଛିନା ହଉଛେ କେନ୍ସି। ଖାଲି କାଠ ନ ଯାଉଛେ ଆର୍ କିଛି ନି, ଇକୁନେ ଖାଲି କାଠ ଆର୍ ସେକୁନେ ଖାଲି ପାନି। କାଁ ଯେ ବୋଲେ ମଲକେନ ଅଛେ ନା, ସେ କୁନାରେ କୁନା ଖୁତେଇ ଦଉଛେ ପୁରା। ବ୍ରିଜରୁ ପାନି ଯେତେ ଦେଖବାର କଥା ଦେଖି ନା, ତ କେତେ ଇନେ ଜାଦାତର ବଟକି ନା ଦେଖି ହବା କେଁ, ତ ପାନିଟା ପୁରା ତ ଯିବାଟା ଲେକିନ୍ ବହୁତ ଖତରା ଯାଉଛେ। ଲେକିନ୍ ମୋର୍ ହିସାବେ ଆସ୍ତେ ଆସ୍ତେ ବଢୁଛେ, ତ ଆଜି ଇନେ ଏତେ ଦେଖୁନ। ଲେକିନ୍ ଆମେ ବାହାରୁଥିନୁ ଘର୍, ଆଉ ଗଲା ବେଲକେ ଆମେ ମାନେ ପହଲା କରି ଇନେ ଗନୁ ଆଉ ଟିକେ ଅଟକି ଦେନୁ। ତ ଅଟକି ଲାଗି ଯେନ୍ ପ୍ରକାର ବର୍ଷା ହେଲା, ଟୋଟାଲି ଯାଇ ଏଖାନ୍ ନି ହେଲା। ତ ସେଥିର୍ଲାଗି ଆମେ ବ୍ରିଜର କ୍ୟାବ୍ରେ ନ ଅଟକିଥିନୁ, ଯେନ୍ଟା କି ସେନ। ତ ସେନେ ଯେନ୍ଟା କି ଅଟକିଥିନୁ, ଯେନ୍ଟା ଦେଖା ପଡୁଛେ ଗୁରା ଯେ ଟ୍ରାକ୍ଟର ସିଆଡ଼େ। ସେନେ ଯେନ୍ଟା କି ଅଟକିଥିନୁ, ଆଉ ଏବେ ଜଷ୍ଟ ଟିକେ ବର୍ଷା କମଲା କେ ବାହାରିନୁ। ତ ମିନିମମ୍ ଲଗଭଗ ହେଲା 1.5 ଘଣ୍ଟା ଯେନ୍ତା ବର୍ଷୁଛେ ନ। ଆର୍ ଆମେ କୁସମ ବି ଖାଇଯାଇଥିନୁ, ମାନେ ଗୁଟେ ବୁଚକା ହେଇଛେ, କୁସମ ଖାଇଯାଇଥିନୁ। ତ ସେନୁ ଖାଇ ରେଷ୍ଟ ଜାଦାତର ବର୍ଷିଲା, 1.5 ଘଣ୍ଟା ଖାଲି ବଇଛୁ ଏବେ ଜଷ୍ଟ। ମାନେ ମନେ ଥିଲା 60% ଚାର୍ଜ, ଆର୍ ଏବେ ଅଛେ ମାତ୍ର 20%, ମାନେ 20% ଚାର୍ଜ ଅଛେ। ତ ମାନେ ଭାବିନ କେତେ ମୋବାଇଲ ଦେଖିଛେ ରିଲ୍ସ। ଏବେ ତ ବର୍ଷା ଟିକେ କମଲା ନ, ତ ଫିଲହାଲ ଲାଗି ବାହାରିମା ନ। କାଁ ଯେ ବୋଲେ ଏବେ ଆସ୍ତେ ଆସ୍ତେ ଟୁଡା ବଡ଼ ହେଲା ଅଛେ, 1.5 ଘଣ୍ଟାର ବର୍ଷା ନା, ତ ନିହାତି ବଡ଼ ଭାଇ ପାଏନ୍। ଏବେ ବର୍ଷୁଛେ ତାଲି ଏନ୍ତା ଭୁରି ଭୁରି ହଉଛେ। ଆଉ ଇଆଡ଼େ ଦେଖ କୁସମ ଗିଲବାର କଲାନ ଆରାମ, କୁସମଟା ଗିଲୁଛେ। ଦେଖ ପୁରା ବୁଚକେ କୁସମ ଏଇଟା ପୁରା ଗଣ୍ଠା ହେଇଛେ, ଖାଲି କୁସମ ନା। ଆଉ ପାଏନ୍ ବି ଥିପି ଥିପି ପଡୁଛେ, ଦେଖ ଛତାର ବି ପଡୁଛେ, ଆର୍ ବର୍ଷା ବି ହଉଛେ ତାଲି। ବର୍ଷା ବି ଦେଖ ପୁରା ହଉଛେ ବର୍ଷା। ପୁରା ତ ପୁରା ଖିଡ଼ଖିଡ଼ା ତେଲ ଚାବୁଛେ, ଯେତେ ସ୍ପିଡ୍ ଲେକିନ୍ ପାଏନ୍ ଯାଉଛେ ନି, ମିନିମମ୍ 30ରେ ପୁରା। ଯେନ୍ତା ବାଇକ୍‌ର ଆକ୍ସିଲେଟର ମାନେ କଣ୍ଟା ହିସାବ କଟା ବୋଲେ 30ରେ ପୁରା ସ୍ପିଡ୍ ଯାଉଥିବା, 20ରୁ 30। ବହୁତ ସ୍ପିଡ୍ ପୁରା ପାଏନ୍ ଯାଉଛେ। ଥଣ୍ଡା ପବନ ମାରସି ନା, ତ ଏକରେ ମୁଇଁ 2 ଦିନ ହେଲା ଭିଜୁଛେ ନ, ବାଇକ୍‌ରେ ଭିଜିନି। ହ୍ୟାଲୋ। ବ୍ରିଜ୍ ନୁ କଲ୍ ମିଲଲା, ଯେଟା ଧରି ପଲେଇ ଆସେ ନାଗ ସାପ ଦେଖ, ଏଟା ଧରିଛେ ବିନା ବାଡ଼ିର ବୋଲେ ତ। ସୋ ଗାଇସ୍, କେନ୍ତା କେନ୍ତା ଟାଇମ୍‌ରେ କାଣା କାଣା ହେଇଯାଇଛେ ସୋନି ମିଲଲା। ତ ଆମେ ବ୍ରିଜ୍ ବୋଲା ଯାଇଥିନୁ, ହେନେ ନ କଲ୍ ମିଲଲା, ଆଉ ହେନୁ ନ ଯେନ୍ତା କି ପଲେଇ ଗନୁ ସାପ ଧରବାର୍ ଲାଗି। ଅର୍ ଗାଇସ୍, ସେନେ ଯେନ୍ତା ବହୁତ ଲୋକ୍ ଥିଲେ, ତ ସେନେ କିଛି କହି ନି ହୁଏ, ତ ଲୋକେ ଜାନି କିଛି କହେବା ପଡ଼୍ସି, କାଣା ଯେ ବୋଲେ, ସତ୍ କଥା କହେଲେ ଟିକେ କହେଲେ ଲାଜ ଲାଗ୍ସି ୟାର୍। ଆଉ କାଁ କର୍ମା, ଯେତେ ମାନେ କ୍ରିଏଟର୍ ହେଲେ କାଁ କରବ, ଲାଗ୍ସି ହେନ୍ତା। ତ ବିନା କାଁ କିଛି ଲୋକ୍ ମନର୍ ଆଗେ ଟିକେ ବନାବାର ଭିଡ଼ିଓ, ମାନେ ପାଗଲ ହେଲାନ ଏନ୍ତା ସେନ୍ତା ତାକର୍ ମାନେ ଭାବନା କାପ୍ କାପ୍ ଦେଖସନ୍, ମତେ ଭଲ୍ ଲାଗେନି। ତ ଲେକିନ୍ ସାପଟା ଧରିକିନା ଆମେ ପଲେଇ ଆସ୍ଲୁ ନ ଜଙ୍ଗଲକେ ରେସ୍କ୍ୟୁ କରବାର୍ ଲାଗି। ସାପ ଧରିକି ଯାଉଛେ ବାଟେ ବାଟେ, ଲେକିନ୍ ସିନ୍‌ଟା ପୁରା କ୍ଲିୟର୍ ଆସୁଛେ ଗାଇସ୍, ବହୁତ ଭଲ୍ ଲାଗୁଛେ ବୋଲ ତ। କେନ୍ ବୋଲେ ପୁରା ସଫା ଦେଖ, ପୁରା ସଫା। ଯେନ୍ତା କି ଯାଉଛେ, ପଲଉଛେ ବାଟେ ବାଟେ, ସାପକେ ଛାଡ଼ି ଦେମା ନ। ବିନା ବାଡ଼ିରେ କେନ୍ତା ଧରିଛେ, ହାତେ ନ ହେନ୍ତା ନ ଲେଞ୍ଜକେ କଲେ କଲେ, ମାନେ ବିର୍ ବିର୍ ନାଇଁ ଥିଲେ ବୋଲେ ତ, ଟେନସନ୍ ନାଇଁ ଥିଲେ, ସାପ ଯେ ଧରି ହେଲା, ଟେନସନ୍ ନାଇଁ ଥିଲା, ଥୋଡ଼ି ନା ଧରି ହେତା। ତ ସାପଟା ଅଛେ ତ ଛାଡ଼ମା, ବର୍ଷା ବି ବର୍ଷୁଛେ ନ, କେତେବେଲେ କମବା ଯେ କିଏ ଜାନିଛେ। ये फुचल छती खाता है। ଆଡ଼େ ପଲେଇ ଗଲା। ତ ଗାଇସ୍, ଫାଇନାଲି ସାପଟା ରେସ୍କ୍ୟୁ ହେଇଗଲା। ଦେଖ ଟିକେ ଧରିକିରି ଖେଲୁଛେ। ତ ପଲେଇ ଗଲା ଗାଇସ୍, ରେସ୍କ୍ୟୁ ହେଇଗଲା। ତ ଭନାକେ ଗଲା, କେନ୍ ଆଡ଼େ ପଲାବା ଯେ ଏବେ। ଭନା ରହିଦେଲା। ଚଢ଼ୁଛେ ଗଛକେ, ଦେଖ, ଗଛକେ ଚଢ଼ଲା ଦେ। ହଁ, ଦେଖ, ଗଛକେ। ଟିଭିକେ ଚଢ଼ି ଯାଇଛେ। ତ ଗାଇସ୍, ଗଛକେ ପୁରା ଚଢ଼ି ଗଲା ନ। ହଁ, ଦେଖ, ଦେଖ, ଗଛ ଟିଭିକେ। ହଁ, ଦେଖ। ଦେଖିନି, ହଁ, ଦେଖ। ଗଛ ଉପରେ ପୁରା। ହଁ, ଦେଖ, ଦେଖ। ହଁ, ଦେଖ। ଗଛ ଉପରେ। ଗଛ ଉପରେ। କେନ୍ ଆଡ଼େ ପଲାଲା ଫିର୍? ହେଁ? କେନ୍ ଆଡ଼େ? ଆଧେ ସେ। ଆଧେ ଭାଇ। ଆଧେ, ଆଧେ। ଏ ଛତା ଲାଷ୍ଟକେ ଦେଖ। ଏନା ବିରୋଛି, ଆଧେ, ଆଧେ। ଉପରେ, ଉପରେ ଅଛେ, ଉପରେ, ଉପରେ। କେନ୍ ଆଡ଼େ ଦେଖା, କେନ୍ ଆଡ଼େ ଦଉଛେ ଆଜି ଗାଡ଼ି। ଇଆଡ଼େ। ଆଧେ, ଆଧେ। ଆଧେ, ଆଧେ। କେନ୍ତା ଥାନ୍ତି? ବାବା ଗଛ ଉପରେ। ବାବା ଗଛ ଉପରେ ରେଡ଼ି। ଆ ଦେଖ, ନାଗ ସାପ। ଗଛ ଉପରେ ରେଡ଼ି। ଗଛ ଉପରେ ରେଡ଼ି। ଓ ମାଇ ଗଡ୍।